ଜୁହାର, ଜୟ ମା ସମଲେଇ। ମୁଇଁ ଭଲ୍ ଅଛେଁ। ପହେଲା କଥା ସମକୁ କହିଦେମି କି ବହୁତ ଗୁଡ଼େ ତାର୍ ମାନେ ୟୁଟ୍ୟୁବରେ ମୁଇଁ କେତନିଟେ ନ୍ୟୁଜ୍ ଦେଖବାର୍କେ ପାଇଲି କି RIP Yogesh ଯୋଜୋ, ଯୋଗେଶ ଯୋଜୋ ସୁଇସାଇଡ୍ କରିଦେଲେ। ବଟ୍ ନାଇଁ, ମୁଇଁ ହେତେ କମଜୋର ଦିଲ୍ ବାଲା ନୁହେଁସେ ଯେ କି ମୁଇଁ ମରିଯିମି କି ସୁଇସାଇଡ୍ କରିଦେମି। ତ ମୁଇଁ ମୋର୍ ସାଙ୍ଗେ ଗୁଟେ ତାର୍ ମାନେ ବହୁତ ବଡ଼୍ ଗୁଟେ ଘଟଣା ଘଟି ଯାଇଛେ, ଯେନ୍ଟା କି ଲୋକର୍ ପାଖେ ସାୟଦ୍ ଘଟଣା ଘଟିଥିଲେ କିଏ ଥାନା ପୁଲିସ କରିଥିତା, କିଏ କାଣା କରିଥିତା। କିନ୍ତୁ ମୁଇଁ ଗୁଟେ ପୋଷ୍ଟଟେ ଛାଡ଼ିଥିଲି ଇନଷ୍ଟାଗ୍ରାମ, ୟୁଟ୍ୟୁବ, ଫେସବୁକ୍ ସବୁଥିରେ ଛାଡ଼ିଥିଲି କି ମୁଇଁ ଆଉ କେନ୍ସି ଭିଡ଼ିଓରେ ଦେଖା ନାଇଁ ଦିଏଁ କି କେବେ ରିଏଲ୍ ଲାଇଫ୍ରେ ବି ଦେଖା ନାଇଁ ଦିଏଁ। ସେଥିର୍ କାରଣ ଏନ୍ତା କିଛି ନୁହେଁସେ କି ମୁଇଁ ମାନେ କାହାର କଥା ଶୁନିକିରି କି କାହାର ଇଏ କରିକିରି ମୁଇଁ ନାଇଁ କରି। ମୁଇଁ ମୋର୍ ଫ୍ୟାମିଲି ସାଙ୍ଗେ ଟିକେ ଆମର୍ ଡିଷ୍ଟର୍ବାନ୍ସ ଥିଲା, ମୋର୍ ୱାଇଫ୍ ସାଙ୍ଗେ ଆମେ କିଛି ମିସ୍ଅଣ୍ଡରଷ୍ଟାଣ୍ଡିଂ ଲାଗି ଆମେ ଝଗଡ଼ା ପତର। ଦେଖବାର୍ କେ ନାଇଁ ପାଅ କି ମତେ କେନ୍ସି ଭିଡ଼ିଓରେ ଇଏ କରବାର୍ କେ ନାଇଁ ପାଅ। କିନ୍ତୁ ମୁଇଁ ଇ ଲାଇଫ୍ରେ ମୋର୍ ଫ୍ୟାମିଲିର କଥା ମୁଇଁ କିଛି କହେବାର୍ ଲାଗି ନାଇଁ ଚାହବାର୍। ତାର୍ ପରେ ମୋର୍ ସାଙ୍ଗେ କାଣା ହେଇଛେ ଯେ ମୁଇଁ କହୁଛେଁ। ଯେତେବେଲେ ମୁଇଁ ଜାନଲି କି ମୋର୍ ୱାଇଫ୍ ଘରେ ନାଇଁନ, ତ ମୁଇଁ 3 ଦିନ ତକ୍ ଷ୍ଟୁଡ଼ିଓ ନ ରହିଛେଁ, ମୁଇଁ ଷ୍ଟୁଡ଼ିଓରେ ଶୋଇଛେଁ। ପହଲା କଥା, ପୁତୁରା ମୋର୍ ସାଙ୍ଗେ ଥିଲା, ଗୁଟେ ରାତି ମୋର୍ ସାଙ୍ଗେ ଥିଲା। ସେ ଆର ଦିନ ମୁଇଁ ଷ୍ଟୁଡ଼ିଓ ନ ଶୋଇଛେଁ, ତାର୍ ଆର ଦିନ ପୁତୁରା ଦିନ ସାରା ମୋର୍ ପାଖେ ଥିଲା। କିନ୍ତୁ ଯେତେବେଲେ ପୁତୁରା ଘରକେ ଗଲା ଆର୍ ପ୍ୟାଣ୍ଟ ସାର୍ଟ ଚେଞ୍ଜ କରିକିରି ଆସୁଛେଁ ବେଲା, ମତେ, ମୁଇଁ ସିସି କ୍ୟାମେରାରେ ଦେଖୁଥିଲି ଅଲରେଡ଼ି କି ଦୁଇ ଜଣ କିଏ ଆସଲେ, ମୁହେଁ ଗମଛା ବନ୍ଧା ହେଇଥିଲା, ରାତି ଟାଇମ୍ରେ ଚଷମା ପିନ୍ଧିଥିଲେ, ଗୁଟେ ମୋଟା ହେଇକିରି ଥିଲେ, କଲା ହେଇକିରି, ଆଉ ଜଣେ ପତଲା ହେଇକିରି ଥିଲେ। କିଏ ମୁଇଁ କେବେ ତାକୁ ଜାନି ନାଇଁ କି ତାକର ଭଏସ୍ ବି କେବେ ନାଇଁ ଶୁନି ମୁଇଁ। ସେମାନେ ଭିତରକେ ଆଇଲେ ତ ମୁଇଁ ଭାବଲି ତ ମୋର୍ ଠାନ୍କେ କେନ୍ସି ପ୍ରୋଜେକ୍ଟ ବାବଦରେ କଥା ଲାଗି ଆଇଥିବେ ୟା ହେନ୍ତା ମୋର୍ ଠାନ୍କେ ବହୁତ ଲୋକ୍ ସେଲ୍ଫି ଫେଲ୍ଫି ଭେଟବାର୍ ଲାଗି କେତେ ଲୋକ୍ ଆଏସନ୍। ତ ମୁଇଁ ଭାବଲି କି ହେନ୍ତା କିଏ ଆଇଥିବେ। ମତେ ଆସୁନ୍ ସାର୍ ମୋର୍ ଉପରେ ଚାର୍ଜ କଲେ। ତାରପରେ ମତେ ବନ୍ଧୁକ ବାହାର କରିକିରି ଡାଇରେକ୍ଟ ବେକେ ଲଗାଲେ। ଆର୍ ମତେ କହେଲେ କି ତୁଇ ଆମର୍ ଧମକିକେ ସିରିୟସ୍ ନାଇଁ ନେଲୁ ନା, ବଞ୍ଚବାର ଅଛେ ବେଲେ ତୁଇ ଭିଡ଼ିଓ ଲାଇନ୍ ଛାଡ଼ିଦେ ବଏଲେ। ମୁଇଁ ସତ୍ କଥା କହେମି ବେଲେ ଯେତେବେଲେ ବନ୍ଧୁକ ଅଛେ, ତ ମୁଇଁ କନଫର୍ମ ଥିଲି କି ମାନେ ମତେ ମାରବାର୍ ଲାଗି ଆଇଛନ୍, ମତେ ମାରିଦେବେ ବୋଲି। କିନ୍ତୁ ସେମାନେ ମତେ କହେଲେ, ଚୁପଚାପ ମୁଇଁ ଜାଣା କହୁଛେଁ ସେଟା କର ବଏଲେ। ତାରପରେ ସଡନ୍ ସେ ଭିତରୁ ଗୁଟେ ଜଣେ ସିସି କ୍ୟାମେରାକେ ଦେଖଲା, ଆଉ ମୋର୍ ହାର୍ଡ ଡିସ୍କ, ମୋର୍ ଯେନ୍ ସିସି କ୍ୟାମେରା ଲାଗିଥିଲା, ହାର୍ଡ ଡିସ୍କ ବି ଧରଲେ, ଆର୍ ମତେ ପଲସର ଗାଡ଼ି ଥି ବସାଲେ, ଆର୍ ମୋର୍ ମୁହଁକେ ଗାମଛା ଥି ବାନ୍ଧିକିରି ନେଇକିରି ଗଲେ, ଆଉ ମତେ ବହୁତଟେ ପିଟଲେ, ବନ୍ଧୁକ ଥି ପିଟଲେ। କହେଲେ କି ମୁଇଁ ପରେ ତ ମୁଇଁ ଫିଲ୍ମଟେ କରିଦେଲି ଯେ କାଁ ଭୁଲଟା କରିଦେଲି, ମତେ ପହଲା କହ ତ, ମୁଇଁ ଫିଲ୍ମଟେ କଲି ଯେ ମୁଇଁ କାଁ ଭୁଲଟା କରିଦେଲି? କି ମୁଇଁ କାହାକେ ପଇସା ମାଗଲି? ମୁଇଁ ତ କାହାକେ ଦିଅ, ଟଙ୍କାଟେ ଦିଅ ବୋଲି ମୁଇଁ ନା କହି। ମୁଇଁ ଫିଲ୍ମ ବନଉଛେଁ, ମତେ ପଇସା ଦିଅ କାହାକେ ବୋଲି ମୁଇଁ ମାଗିଛେଁ କାଁ? ସଭେ କହେବେ କେସ୍ ଦେ, କେସ୍ ଦେ, ସଭେ କହୁଛନ୍ କି କେସ୍ ଦେ। କେସ୍ ଦେଲେ କାଣା କରବ? ଯେନ୍ ବାଇକ୍ ଥି ମତେ ନେଇଥିଲେ, ବାଇକ୍ର ନମ୍ବର ନାଇଁ ଥାଇ। କେନ୍ ନା ଯେ ମୁଇଁ ଚିହ୍ନି ନାଇଁ, ମୁଇଁ କାଁ ବୋଲି କେସ୍ ଦେମି କି ନାଇଁ, ମତେ ମାରି ଆଇଥିଲେ, ମତେ ପ୍ରୋଟେକ୍ସନ ଦିଅ। ତ ମୁଇଁ ଯଦି ବି ସେ ଭାଇମାନେ ଦେଖୁଛ, ଯେନ୍ ଭାଇମାନେ, ଭାଇ ତ ନାଇଁ, ଦାଦାମାନେ ଥିଲ, ଯେନ୍ ଦାଦାମାନେ ବି ଯାଇଥିଲ, ଯଦି ଦେଖିଛ, ଭିଡ଼ିଓ ମୋର୍ ଦେଖୁଛ ବୋଲେ ପ୍ଲିଜ୍, ମୁଇଁ ମୋର୍ ଲାଗି ଯାହା କରବାର୍ ଥିଲା ମୁଇଁ କରି ସାରିଦେଲିନ। ମତେ ଖାଲି ଗୁଟେ ସମ୍ବଲପୁରୀ ଫିଲ୍ମଟେ ବନାବାର ଅଛେ, ମୋର୍ ଫିଲ୍ମ କମ୍ପ୍ଲିଟ୍ ହେଇଯାଉ, ତାରପରେ ତୁମେ ମତେ ମାରିଦେଲେ ବି ଚଲବା, ମୋର୍ କିଛି ଆପତ୍ତି ନାଇନ। କମ୍ ସେ କମ୍ ଏତ୍କି ତ କହିପାରମି, ମୁଇଁ କିଛି ତ କରିକିରି ଯାଇପାରମି ନା। ସୋଚ୍ ତ ନାଇଁ କହିପାରେ କି ମୁଇଁ ହଁ ଚିଚଡ଼ ହେଇକିରି ଗଲି ବୋଲି। ମୋର୍ ସାଙ୍ଗମାନେ ମତେ ନାଇଁ, ନାଇଁ।